Hello everyone, welcome to the new episode of Cine Talk. Well, recently ମୁଇଁ ଦେଖିଥିଲି ତାମିଲ ଇଣ୍ଡଷ୍ଟ୍ରି ଗୁଟେ ନ୍ୟୁ ମୋଷ୍ଟ ୱାଚ୍ଡ ମୁଭି, ଯାହା ନାକି ହଉଛେ ଲଭ୍ ଇନ୍ସୁରାନ୍ସ କମ୍ପାନୀ। ମୁଭି ବେସ୍ଡ ଅଛେ romance, drama, comedy and science fiction କେ ଉପର ୱିଥ୍ ବେଟର ହିନ୍ଦୀ ଡବ୍ଡ। ଚାଲ ଫଟାଫଟ ସେ ରିଭ୍ୟୁ କରିଦେମା ମୁଭିରେ ତମକୁ କାଣା ସବୁ ଦେଖବାର୍ ଲାଗି ମିଲବା, ଏଣ୍ଡ କେନ୍ ଟପିକ୍ ଦେଖବାର୍ ଲାଗି ମିଲବା, ଏଣ୍ଡ କାଣା ଇ ମୁଭି ତମର ଲାଗି ୱର୍ଥ ଇଟ୍ ଆଏ କି ନୁହେଁ, ୱିଦାଉଟ୍ ଏନି ସ୍ପଏଲର। ତ ୱେଲ୍, ମୋର୍ ନାଁ ହଉଛେ ସିନେ ଟକ୍କର, ଏଣ୍ଡ ବାର ବାର ହେବା ଆମର ଟକ୍କର। ସୋ ଗାଇସ୍, ମୁଭିର ଷ୍ଟୋରି କିଛି ବତାଲେ ଚାହିଁବି ବେଲେ, ଷ୍ଟୋରି କିଛି ଏନ୍ତା ଅଛେ କି ମୁଭି ଷ୍ଟାର୍ଟ ସେ 2040ରୁ। ଏଣ୍ଡ ମୁଭିର ଷ୍ଟୋରିରେ ଦୁଇଟା ଦୁନିଆକେ ଦେଖାଯାଇଛେ। ଗୁଟେ ଦୁନିଆ ହଉଛେ love insurance company, other world ହଉଛେ ଅର୍ଗାନିକ ୱାର୍ଲଡ। ଲଭ୍ ଇନ୍ସୁରାନ୍ସ କମ୍ପାନୀରେ ଗୁଟେ ଆପ୍ କ୍ରିଏଟ୍ କରାଯାଇଥିସି, ତାର୍ ନାଁ ହଉଛେ କି ଲିକ୍। ଏଣ୍ଡ ସେ ଆପ୍ ଆମର ଦୁନିଆକେ ପୁରା କଣ୍ଟ୍ରୋଲ କରସି, ୟାନି ଆମର ରୋମାନ୍ସ ଲାଇଫ୍କେ ନେଇକରି ସବୁ କଣ୍ଟ୍ରୋଲ କରସି। I mean, ତମେ କାହାକେ ଲଭ୍ କରବ, କାହା ସାଙ୍ଗେ ବ୍ରେକଅପ୍ କରବ, କାହା ସାଙ୍ଗେ ଡେଟ୍ କରବ, and I mean everything about love. ଆର୍ ଯଦି ତୁମେ କାହା ସାଙ୍ଗେ ବ୍ରେକଅପ୍ ବି କଲ ଏଣ୍ଡ ତମର ପାର୍ଟନର ଯଦି ତୁମକୁ ପେନାଲ୍ଟି ମାଗଲା, ତ ପେନାଲ୍ଟି ବି ଦେବାର୍ ଲାଗି ପଡ଼ବା। ତ ଭାଇ, ମୁଭିରେ ଏତ୍କି ଆଡଭାନ୍ସ ଏଣ୍ଡ ଏତ୍କି ଫ୍ୟୁଚରିଷ୍ଟିକ୍ ରୋବୋଟିକ୍ସ, ଏତ୍କି ବଢ଼ିଆ VFX ଦେଖାଯାଇଛେ, ମତେ ତ ମଜା ହିଁ ଆସିଗଲା। ଏଣ୍ଡ ମୁଇଁ ଯେତେବେଲେ ମୁଭି ଦେଖୁଥିଲି, ମତେ ଏନ୍ତା ଲାଗୁଥିଲା କି ମୁଇଁ କିଛି ହଲିଉଡ ମୁଭି ଦେଖୁଛେଁ କହିକିରି। ଏଣ୍ଡ ତାର୍ ସାଙ୍ଗେ ସାଙ୍ଗେ ଅନିରୁଦ୍ଧର ମ୍ୟୁଜିକ୍ ମୁଭିକେ ଏକଦମ ହାଇ ଲେଭେଲ ପହଞ୍ଚେଇ ଦେସି। ଆଉ ଯେତେବେଲେ ଆମକୁ ଏତ୍କି ଆଡଭାନ୍ସ ଫ୍ୟୁଚରିଷ୍ଟିକ୍ ଏଣ୍ଡ ବାପ୍ ଲେଭେଲ VFX ଦେଖବାର୍ ଲାଗି ମିଲୁଥିସି, ତାର୍ ଅପୋଜିଟ୍ରେ ଦେଖବାର୍ ଲାଗି ମିଲବା ତମକୁ ଅର୍ଗାନିକ ୱାର୍ଲଡ, ଯେ ଦୁନିଆରେ କି ତମକୁ ମୋବାଇଲ ଏଣ୍ଡ ଟେକ୍ନୋଲୋଜିର କିଛି ରିଲେସନ୍ ଦେଖା ନାଇଁ ଯାଏ। ଏଣ୍ଡ ସେ ଦୁନିଆରୁ ବିଲଙ୍ଗ କରସି ଆମର ହିରୋ। ଏଣ୍ଡ ହିରୋ ହିରୋଇନ୍ ସାଙ୍ଗେ ଯେତେବେଲେ ଦେଖା ହେସି, ହିରୋଇନ୍ ଥିସି ଟୋଟାଲି ଅପୋଜିଟ୍, ମତଲବ ମୋବାଇଲ ଏଣ୍ଡ ଟେକ୍ନୋଲୋଜି ଏଡ଼ିକ୍ଟେଡ୍। ତାକର ଯେତେବେଲେ ଲଭ୍ ଷ୍ଟୋରି ଷ୍ଟାର୍ଟ ହେସି, and before they are going to committed, କାହାନୀରେ ଷ୍ଟାର୍ଟ ହେଇସି ଗୁଟେ ଟୁଇଷ୍ଟ। ଏଣ୍ଡ ଟୁଇଷ୍ଟ ଇଟା ଏ ଯେ ଲଭ୍ ଇନ୍ସୁରାନ୍ସ କମ୍ପାନୀ ତାକର ଲଭ୍କେ ଆକ୍ସେପ୍ଟ ହିଁ ନି କରେ। ମତଲବ ହିରୋ ଭଲେ ହିଁ ତାକେ ରିଅଲ ଲଭ୍ କରୁଥାଉ, ବଟ୍ ଆପ୍ରେ ତାକର ଲଭ୍ ଆକ୍ସେପ୍ଟ ହିଁ ନି କରାଯାଏ। ତାର୍ ପରେ ଷ୍ଟାର୍ଟ ହେସି ମୁଭିରେ ଅସଲି ଟୁଇଷ୍ଟ ଏଣ୍ଡ ଅସଲି ମଜା, because hero ବାହାରସି ଚ୍ୟାଲେଞ୍ଜ କରବାର୍ ଲାଗି, ତାର୍ ଲଭ୍କେ ପ୍ରୁଭ୍ କରବାର୍ ଲାଗି ୱିଦିନ୍ 30 ଡେଜ୍। ତ କାଣା ମୁଭିରେ ସେ ତାର୍ ଲଭ୍କେ ପ୍ରୁଭ୍ କରି ପାରସି କି ନି, କାଣା ସବୁ ମୁଭିରେ ଆଗକେ ଦେଖବାର୍ ଲାଗି ମିଲସି, ଏଟା ତୁମେ ଦେଖବାର୍ ଲାଗି ଚାହୁଁଛ, ଜାନବାର୍ ଲାଗି ଚାହୁଁଛ, ତ ଫଟାଫଟ ସେ ଯାଇକରି ମୁଭି ଦେଖ। ସୋ ଓଭରଅଲ୍ ମୁଭିର ଏଣ୍ଡ ଷ୍ଟୋରିର ବାରେ ବତାବି ବେଲେ, ମତେ ତ ମୁଭି ପର୍ସନାଲି ବହୁତ ଭଲ୍ ଲାଗଲା, ବିକଜ୍ ଗୁଟେ new unique love story and science fiction ଦେଖବାର୍ ଲାଗି ମିଲଲା। ତ ସେଥିର୍ ଲାଗି ମୁଇଁ ମୁଭିକେ ରେଟିଂ ଦେବାର୍ ଲାଗି ଚାହିଁବି 10 ଆଉଟ୍ ଅଫ୍ 8। ସୋ ତୁମେ ଯଦି ମୁଭି ଦେଖି ସାରିଛ, ବତାବ କେନ୍ତା ଲାଗଲା ଏଣ୍ଡ ତୁମେ କେତେ ରେଟିଂ ଦେବାକୁ ଚାହିଁବ। And thank you so much for watching and don't forget to like, share and subscribe. So keep watching Cine Talk. Bye bye.